ତ ସୋ ହ୍ୟାଲୋ ଗାଏସ୍, ଆପଣମାନକେ ମୋର MJ official new YouTube channel ନେ ସ୍ୱାଗତ। ତ ମୁଇଁ ଏବେ MJ official ନୂଆ ଚ୍ୟାନେଲ୍ଟେ ଖୁଲିଛେଁ, ଏବେ ବର୍ତ୍ତମାନ କାଲି ଏକା ଖୁଲଲି। ତ ସେନେ ଭିଡ଼ିଓ ଫିଡ଼ିଓ କିଛି ପୋଷ୍ଟ ତ ନାଇଁ ହେବା, ବ୍ଲଗ୍ ପୋଷ୍ଟ ନାଇଁ ହେବା, ବାକି ଆମର ମେଲୋଡି ଭିଡ଼ିଓ ଦୁଇଟା ପୋଷ୍ଟ ହେଇଛେ। ତ ଆପଣମାନେ ସେ ଚ୍ୟାନେଲ୍କେ ଯାଇକିନା ଟିକେ ଲାଇକ୍ କରନ୍, ଟିକେ ସବସ୍କ୍ରାଇବ୍ କରନ୍, ଟିକେ ବେଲ୍ ଆଇକନ୍ ବଜାବାଟା ନାଇଁ ଭୁଲନ୍। ଆରୁ ବର୍ତ୍ତମାନ ଭିଡ଼ିଓ ତ ପୋଷ୍ଟ ନାଇଁ ହେବା, ତାକି ପୋଷ୍ଟ ହେବା ବୋଲେ ତ, ବାକି ଆମର ବୋଲେ ପ୍ରୋଗ୍ରାମ୍ ତ ନାଇଁ ଚାଲବା କି ନାଇଁ, ସେଥିର୍ ଲାଗି ଭିଡ଼ିଓ ମାନେ ପୋଷ୍ଟ ନାଇଁ ହେବା। ତ ଆମର ପ୍ରୋଗ୍ରାମ୍ ଚାଲବା 29 ତାରିଖ ନୁ, 29 ତାରିଖ ନୁ ଏକା ତମକେ ମୁଇଁ ସେନର୍ ଯେତେବେଲେ ଯିବି ସେନର୍ ପ୍ରୋଗ୍ରାମ୍, ସେନର୍ ଭିଡ଼ିଓ ଦେମି। ତାପରେ ଯେତେବେଲେ ସେ ଗାଁକେ ଯିମି ସେନର୍ ଭିଡ଼ିଓ ବି ଦେମି, ଯେତେବେଲେ ସେନର୍ ଆମର ରିହର୍ସାଲ୍ ବି ହେବା, ସେନର୍ ରିହର୍ସାଲ୍ର ଭିଡ଼ିଓ ମାନେ ବି ଏଡ଼୍ କରିକିନା ଦେଖାମି ଆପଣକେ। ଆରୁ ଆଜି ଟିକେ ହେନ୍ତା ଖାଲି ଟିକେ ଇଟା ଖାଲି ମୁଇଁ ଆପଣମାନକେ କହୁଛେଁ କି ମୋର୍ ଚ୍ୟାନେଲ୍ଟେ ନୂଆଟା ଖୁଲିଛେଁ ବୋଲିକିନା, କାଁ କାଜି କି ଆପଣମାନେ ଜାନନ୍ ବୋଲିକିନା, ସେଥିର୍ଲାଗି ମୁଇଁ ଆଜି ଇ ଭିଡ଼ିଓଟା ବନଉଛେଁ। ଆର୍ ଇ ଭିଡ଼ିଓ ନ ତ ହେତ୍କି କିଛି ନାଇଁ ନା ବୋଲ ତ, ଆମେ ଖାଲି ଇଟା ଆମେ ଆଇଛୁଁ, ଆମେ ଇଟା ଟିକେ ଆଗ ଟିକେ ପାଗ୍, ମୌସମ ପାଗ୍ ଟିକେ ଭଲ୍ ଅଛେ, ଦେଖି ପାରୁଥିବ ପୁରା ହରା ଭରା ଅଛେ। ତ ଆମେ ପୁରା କୁଡ଼ି କୁଡ଼ି କରିଦିଆ ହେ। ତ ଆମେ ଦୁଇ ଲୋକ୍ ବୁଲବାକେ ପଲେଇ ଆସିଛୁଁ ଇଟା ଜଙ୍ଗଲ ଆଡ଼। ଆମର ଆଡ଼େ ଟିକେ ଜଙ୍ଗଲ ଜଙ୍ଗଲ ଅଛେ ତ, ସେଥିର୍ଲାଗି ବୁଲବା ଲାଗି ଟିକେ ପଲେଇ ଆସିଛୁଁ। ଦେଖ, ଏବେ ଯାଇପାରୁଁ ନଦୀ ଆଡ଼, ଯାଇପାରୁଁ ବୋଲ ତ, ବାକି ଯିମୁ କି ନାଇଁ କନଫର୍ମ ନାଇଁ, ଯାଇପାରୁଁ ଆମେ ନଦୀ ଆଡ଼। ଏଟା ଚାଲି ଚାଲି ଯାଉଛୁଁ ବୋଲ ତ ଆମେ। ଆକ୍ଚୁଆଲି ଇଟା ହେଲା ମୋର୍ ପିଲା ଏ, ଆମେ ଦୁଇ ଲୋକ୍ କକା ପୁତୁରା। ହଁ। ତ ଗାଏସ୍ ଦେଖ, ନାଇଁ ଭୁଲବ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ତାରପରେ ବେଲ୍ ଆଇକନ୍ ବଜାବାଟା ନାଇଁ ଭୁଲବ। ତ ଚାଲ, ମୁଇଁ ଯାଉଛେଁ ଏବେ ନଦୀ ଆଡ଼େ ଯାଇପାରେଁ, ତ ସେନ ତମକେ ଭ୍ୟୁ ଦେମି। ତ ସେଥିର୍ ଲାଗି ଟିକେ ୱେଟ୍। ତ ଗାଏସ୍, ଏବେ ଆମେ ପହଞ୍ଚି ଯାଇଛୁଁ ବର୍ତ୍ତମାନ ଆମର୍ ନଦୀକେ ଯିବା ରାସ୍ତାକେ, ନଦୀକେ ଯିବା ରାସ୍ତାକେ। ତ ଚାଲ, ଏବେ ମୁଇଁ ତମକେ ଦେଖାମି ଆମର୍ ତେଲ୍ ନଦୀର ଭ୍ୟୁ କେନ୍ତା ଅଛେ। ତ ଆମେ ଯାଉଛୁଁ, ଇଟା ଦୁଇ କକା ପୁତୁରା ମିଶିକିନା ଯାଉଛୁଁ। ବାବୁଟା ପୁରା ପଛେ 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 ଚାଲୁଛେ। ତ ଯାଉଛୁଁ, ବାସ୍ ଇଟା କିଛି ନାଇଁ, ଟିକେ ଟାଇମ୍ ପାସ୍। ଘରେ ଏନ୍ତା ତ ବେକାର ବେକାର ବସିଛୁଁ ବୋଲିକିନା ଟାଇମ୍ ପାସ୍ ଟିକେ ବୁଲି ଯିମା ବୋଲିକିନା କହିଲି ବାବୁକେ, ତ ଯିମା ବୋଇଲା ସେ ବି। ତ ହେଥିର୍ ଲାଗି ଆସିଛୁଁ ଆମେ ଦୁଇ ଲୋକ୍। ଦେଖ, ଇଟା ଯାଉଛୁଁ ଆମେ ପୁରା କେନ୍ତା ଜଙ୍ଗଲ, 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 ଜଙ୍ଗଲ ସବୁଆଡ଼େ ଅଛି, ଦେଖି ପାରୁଥିବ ତ ଆପଣମାନେ। ତରା ତରା ନେ ପୁରା ଯିମୁ ନା ଜାନଲ। ତରା ତରା ନେ ପୁରା ଯିମୁ ନା, ଜଙ୍ଗଲ ତରା ତରା ନେ। ତ ଯାଉଛୁଁ ଗାଏସ୍, ଗଲା ପରେ ଏକା ମୁଇଁ ତମକେ ଆପଣମାନକେ ଦେଖାମି ମୁଇଁ ଇଟା ଆମର୍ ତେଲ୍ ନଦୀର ଭ୍ୟୁ। ତ ଯାଉଛୁଁ, ରୁହ ଟିକେ ୱେଟ୍ କର, କାଁ କାଜି କି ବୋଲେ ଟିକେ ଆମର୍ ସେ ମେନ୍ ରାସ୍ତାରୁ ଟିକେ ଦୂର୍ ପଡ଼୍ସି ଯିବା ଲାଗି, ତ ସେଥିର୍ ଲାଗି ଯାଉଛୁଁ, ଗଲେ ହିଁ ତମକେ ଦେଖାମି। ତ ସେତ୍କି ଲାଗି ଟିକେ ୱେଟ୍ କର। ପୁରା ବର୍ତ୍ତମାନ ପହଞ୍ଚି ଗନୁ ଆମର୍ ନଦୀକେ, ଦେଖି ପାରୁଥିବ ପୁରା ଭ୍ୟୁ ଖତରନାକ ଅଛେ। ତ ପୁରା ଆପଣମାନଙ୍କୁ ମୁଇଁ ତଲକେ ଯାଇକିନା ଦେଖାମି ହେଲା ଆମର୍ ଭ୍ୟୁ କେନ୍ତା ଅଛେ ଯେ। ଦେଖ, ଏଟା ମୁଇଁ ପୁରା ନଦୀ ତଲକେ ଯାଉଛେଁ ପୁରା ଚାଲି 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 ଚାଲି। ବାବୁ, ଚାଲ୍ ଆଗେ ଚାଲ୍। ତ ଦେଖ, ଏଟା ଆମର୍ ବାବୁ ଟିକେ ପଛେ ହେଇଯାଇଥିଲା, ଦେଖ ସେ ଗଲା। ବର୍ତ୍ତମାନ ଏବେ ଦେଖି ପାରୁଥିବ ଆମର୍ ପୁରା ନଦୀର ଭ୍ୟୁ। ଏଟା ହଉଛେ ପୁରା, ବାବୁ ଦେଖେଇ ଦେ ଟିକେ, ତୋର୍ ନଦୀର ଭ୍ୟୁ ଟିକେ ଦେଖେଇ ଦେ। ଦେଖ ଗାଇସ୍। ଦେଖ। କେନ୍ତା ମସ୍ତ ପାଗ୍ ଦେଇଛେ ପୁରା ଆଜି। ହଁ, ଆମର୍ ବାବୁ ଦେଖ କେନ୍ତା ପୁରା ସେ ପୁରା ହାପି ହେଇଛେ ଯେ, ପୁରା ବହୁତ ଖୁସି ଅଛେ ପୁରା ନଦୀକେ ଆସିକିନା। ଦେଖୁଛ ତ ପୁରା, ଦେଖ ପୁରା ହସି ଦଉଛେ ପୁରା। ପୁରା ମୌସମ। ପୁରା ହସି ଦଉଛେ ସେ ପୁରା, ଜାନିଛ ତ। ଆଜି ଯାହା ମନ ଲାଗୁଛେ ଯେ ପୁରା ପିକନିକ୍ ଯା। ହଁ, ଆଜି ଏଇଟା ଗୋଟେ କିଏ ଗୋଟେ ନଦୀ ମଝିକେ ଗଲା ଠିଆ ଉଠିଛେ, ଦେଖି ପାରୁଥିବ ଗାଏସ୍। ତ ଦେଖ, ତେନେ ପାର୍ ବୋଲେ ଆମର୍ ନଦୀର ସେଇ ପାରିନେ ଦେଖି ପାରୁଥିବ, ଏଟା ଗୋଟେ କାଁଟା ବୋଲସନ୍ ଏଟା, କାଁଟା ବବା, କାଁଟା ଗୋଟେ ବନେଇଛନ୍ ଏଟା, ଏଟା ଗୋଟେ କାଣା ବନେଇଛନ୍? ଟ୍ୟାଙ୍କର। ପାଣି ଟ୍ୟାଙ୍କର ଗୋଟେ ବନେଇଛନ୍ ବୋଲେ ସେଟା କଲମ ଗାଁ ଅଛେ ତେନେ ପାରେ, ତ କଲମ ଗାଁ ସେଟା ପାଣି ସପ୍ଲାଇ ହଉଛେ। ତ ଦେଖି ପାରୁଥିବ ଆଜର ଭ୍ୟୁ ପୁରା ଖତରନାକ, ପୁରା ଖତରନାକ, ପୁରା ଖତରନାକ ଦେଖି ପାରୁଥିବ। ତ ଗାଏସ୍, ବର୍ତ୍ତମାନ ଏଟା ଆମେ ଯାଉଛୁଁ ଘରକେ। ଦେଖି ପାରୁଥିବ ଆମର୍ ଗାଁର ଏଟା ଜମି ମାନେ। ତ ଆମେ ଘରକେ ରିଟର୍ନ କରୁଛୁଁ ନା ଏବେ। ତ ଯିମା ଏବେ ଘରକେ, ଟିକେ ଯାଇକିନା ଖାନା ପିନା କରିକିନା ଗାଧି ଗୁଧା ଯିମୁ। ଆମେ ତ ନଦୀ ନେ ନାଇଁ ଗାଧି ବୋଲ ତ, କାଁ କାଜି କି ଟାୱାଲ ଫାୱାଲ ସାବୁନ ଫାବୁନ କିଛି ନାଇଁ ଥି, ତ ସେଥିର୍ ଲାଗି ନଦୀ ନେ ନାଇଁ ଗାଧି ପାରି। ଆରୁ ଏବେ ଗଲେ ବନ୍ଧକେ ହିଁ ଆମେ ଗାଧି ଯିମୁ। ଆରୁ ଦେଖ, ଆମର୍ ବେଟା ଯାଉଛେ ସେ ସାଇଡ୍ ନ ଚାଲି ଚାଲି। ବୋଲେ ଆମେ କିଛି ସାଇକେଲ ଫାଇକେଲ ଗାଡ଼ି ଏନ୍ତା କିଛି ବି ନାଇଁ ଆନିନା, ପୁରା ଚାଲି ଚାଲି ହିଁ ଆମେ ଦୁଇ ଲୋକ୍ ପଲେଇ ଆସ୍ନୁ। କାଁ କାଜେ କି ବୋଲେ ମୁଇଁ ତମମାନକେ ଜଣାବାର ଥିଲା କି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନୂଆଟା ଗୋଟେ ଖୁଲିଛେଁ, ସେନେ ଟିକେ ଲାଇକ୍ କର, ସବସ୍କ୍ରାଇବ୍ କର, ସେୟାର କର, ବେଲ୍ ଆଇକନ୍ ଟିକେ ବଜାଅ ବୋଲିକିନା କହେବାର୍ ଲାଗି ହିଁ ଆମେ, ବୋଲେ ଟିକେ କହେବାର୍ ଲାଗି ଇଆଡ଼େ ଆମେ ପଲେଇ ଆସ୍ନୁ ବ୍ଲଗ୍ଟେ ବନାମା ବୋଲିକିନା। ଆରୁ ସେଥିର୍ ଲାଗି ଆମେ ଚାଲି ଚାଲି ଇଆଡ଼େ ବୁଲିବା ଲାଗି ଆସୁଥିନୁ ନା ହୋ। ତ ଆସୁଥିଲା ବେଲେ ହିଁ ମୁଇଁ ଭାବଲି କି ବ୍ଲଗ୍ଟେ ବନାସି, ଏଟା ଫ୍ରେଣ୍ଡ ମାନକେ କହିସି ଇ ବୋଲିକିନା ଭାବଲି, ଆର୍ ତାପରେ ଏଟା ଭିଡିଓଟେ ବନାଲି। ହେଲା ତ ଯାଉଛୁଁ ଏବେ ଆମେ ଦେଖ ଘରକେ ବର୍ତ୍ତମାନ। ଇଟା ଦେଖୁଥିବ, ପୁରା ପକାନ୍ ଟାକାନ୍ ଜବର ଅଛେ ହୋ ଇନେ, ପୁରା ଚାଲି ଚାଲି କେନ୍ତା ଲାଗିଗଲାନ। ତ ଦେଖୁଥିବ, ଆମେ ଯାଉଛୁଁ ଇଟା ଘରକେ ଏବେ। ଦେଖ, ମୁଇଁ ଦେଖାଉଛେଁ ଆପଣମାନକେ। ଆମର୍ ଗାଁର ଭ୍ୟୁ ବି ଦେମି ହେଲା, ଆମର୍ ଗାଁର ଭ୍ୟୁ ବି ଦେମି। ଆଜ ତ ପୁରା ପାଗ୍ ମସ୍ତ କରିଛେ, ବର୍ଷା ବି ହେଇପାରେ, କିଛି ଗ୍ୟାରେଣ୍ଟି ନାଇଁ। ଦେଖି ପାରୁଥିବ ତ ପୁରା କୁହୁଡ଼ି କୁହୁଡ଼ି ସବୁଆଡ଼େ କରିଛେ, ଲେକିନ୍ ଟାଇମଟା ହେଇଗଲା ନା, କେତେ ବାଜଲା ନା ବାବା? କେତେ ବାଜଲା ନା, ରହ ଟିକେ ଦେଖମା। ଟାଇମଟା ତ ହେଇଥିବା ନା, ଟାଇମଟା ପୁରା 10:17 ହେଇଗଲା ନା, ଫିର୍ ବି ଦେଖୁଥିବ ପୁରା କୁହୁଡ଼ି କୁହୁଡ଼ି ହେଇଗଲା ନା ପୁରା ସବୁଆଡ଼େ। କାଣା କରବ, ଆଜିର୍ ପାଗ୍ ତ, ଆଜିର୍ ଫେର୍ ଅଛେ ଆମର୍, କାଣା ଅଛେ ନା ବାବା ଆଜି? ଆଜିର୍ ଆମର୍ ରାମ ମନ୍ଦିର୍ ଅବତାରେ କାଣା ଗୋଟେ ଅଛେ ନା କାଁ? ହଁ, ସେଟା ଗୋଟେ ଅଛେ। ତ ସେଥିର୍ ଲାଗି ପରେ ଆଜର୍ ପାଗ୍ ହେନ୍ତା କରିଥିବା, କହି ତ ନାଇଁ ହୁଏ ବଲ। ତ ବାକି 2-3 ଦିନ ହେଲା ଏନ୍ତା ଲଘୁଚାପ ଏନ୍ତା କରିଛେ ନ ଆମର୍ ସାଇଡ୍ ନ। ତ ଖରା ତ ନାଇଁ ଦେଖାବାନ 4-5 ଦିନ ହେଲାନ। ତ ବର୍ତ୍ତମାନ ଯାଉଛୁ ଆମେ ଘରକେ ଇଟା। ଆମେ ଦୁଇ ବାପ ହିଁ ଆସିଥିନୁ, ଆର୍ କାହାକେ ନି ଆନିନ, କାଁ କରବ? ଜଙ୍ଗଲର ଭ୍ୟୁ ତ ଦେଖେଇଥିବି ନା ଆପଣମାନକେ, ଫିର୍ ଥରେ ନାଇଁ ଦେଖାଏ ନା। ତ ଇଟା ଆମର୍ ରାସ୍ତା ବି ବନୁଛେ ଏବେ, ଦେଖି ପାରୁଥିବ ପୁରା ମେଟାଲ ମାନେ ଜବର ପଡ଼ିଛେ। ତ ଯାଉଛୁଁ ଏବେ ଆମ ଘରକେ। ତ ଫ୍ରେଣ୍ଡ, ଚାଲ ମୁଇଁ ତମକେ ଆମର୍ ଗାଁର ଭ୍ୟୁ ଦେମି, तब तक के ୱେଟ୍। ଦେଖି ପାରୁଥିବ, ଇଟା ହେଲା ଆମର୍ ଗାଁର ଭ୍ୟୁ। ଦେଖି ପାରୁଥିବ, ସେନ ପୁରା ସେ ରାମ ଭଗବାନର ଫ୍ଲାଗ ପୁରା ପତାକାଟେ ସେନେ ବନ୍ଧା ହେଇଛେ ଆର୍ ଉଡୁଛେ କେନ୍ତା ଦେଖି ପାରୁଥିବ। ଇଟା ଦେଖ, ଆମର୍ ବାବୁ ଇଟା ଘରକେ ଯିବା ଲାଗି ସେ ଆଗେ ପୁରା ଆଗେ ଆଗେ ଚାଲି ଚାଲି ଯାଉଛେ। ତ ଆମେ ଆସ୍ଲା ବାଟେ ଦେଖି ପାରୁଥିବ, ଆମର୍ ଭାଇ ଗୁଟେ ପୁରା ମିଲନୁ ଆମର୍ ଭାଇ ଗୁଟକର୍ ସାଙ୍ଗେ। ତ ଏବେ ଯାଉଛୁଁ ଆମେ ବର୍ତ୍ତମାନ ଆମର୍ ଗାଁ ଭିତରକେ। ତ ଯାଉଛୁଁ, ମୁଇଁ ଆପଣମାନକେ ଦେଖାମି। ଦେଖ ଯାଉଛୁଁ, ଇଟା ଆମେ ଯାଉଛୁଁ, ଦେଖି ପାରୁଥିବ ଆମର୍ ଗାଁର ଭ୍ୟୁ। ହେତ୍କି ତ କିଛି ଖାସ୍ ନାଇଁ। ଦେଖ, ଇଟା ଆମର୍ ସେ ଟିଏସ୍ ବ୍ଲଗ୍ ଯେନ୍ ମାନେ କି ଅଛନ୍, ଟିଏସ୍ ବ୍ଲଗ୍‌ରେ ଯେନ୍ ଦା ଭିଡିଓ ବନାସନ୍, ସେ ଦାର୍ ଦୁକାନ ହେଲା ହେଟା। ତ ଗାଏସ୍, ଆଜିର୍ ବ୍ଲଗ୍ ଭିଡିଓ ନେ ଏତ୍କି ହିଁ ଥିଲା, ବୋଲେ ମୁଇଁ ତମକେ ସର୍ଟ ଭିଡିଓ ଦେମି ବୋଲି କହିଥିଲି, ଫିର୍ ବି ଭିଡିଓଟା ଲଙ୍ଗ୍ ହେଇଗଲା। ତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ସେୟାର କରବ, ବେଲ୍ ଆଇକନ୍ ବଜାବ, ଲାଇକ୍ କରବ, କମେଣ୍ଟ କରବ। ତ ହେଟାକେ ନାଇଁ ଭୁଲବ ଫ୍ରେଣ୍ଡ। ତ ଆଜକା ଇ ଭିଡିଓ ନେ ଏତ୍କି ନେ ମୁଇଁ ଭିଡିଓକେ ଏଣ୍ଡ କରୁଛେଁ। ତ तब तक के लिए टाटा, बाय बाय।